ସମସ୍ତଙ୍କୁ ମୋର ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ। ତ ଇଟା ମୁଇଁ ଯାଉଛେଁ, ମା ଘରେ ଯାଉଛେଁ। ତ ମୁଇଁ ଏକ୍ଲା ହିଁ ଯାଉଛେଁ ନା, ପିଲା ଛୁଆ ନାଇଁ ଯିବାର୍ ମୋର୍ ସାଙ୍ଗରେ। ଆଉ ସେମାନେ କେ ନାଇଁ ନେବାର୍। ମୁଇଁ ତ ସେନ୍ତା ବି ଯାଇକରି ହିଁ ପଲେଇ ଆସ୍ମି ନ। ଏନ୍ତା କାଏଁଥି ଲାଗି ଯାଉଛେଁ ବୋଇଲେ ନାଇଁ କି, ମୁଇଁ ଟିକେ ମନ୍ଦିର୍ ଯାଉଛେଁ, ଆଉ ଏନ୍ତା ଦେଖିକରି ବି ପଲେଇ ଆସ୍ମି ବୋଇଲି। ଆଉ ଏଇଟା ମାନେ ସବୁ ମକା କରିଥିଲେ। ତ ଇହାଦେ ଦେଖୁ ଦେଖୁ ମୁଇଁ ପହଞ୍ଚି ଗଲି ମାନେ କୁସୁମଜୋର। ଏଇଟା ହଉଛେ କୁସୁମଜୋରର, ଏନ ବହୁତଟେ ମକା କରସନ୍। ଆଉ ଇନ ଅଛନ୍, ହନୁମାନ ମନ୍ଦିର ଅଛେ। ତ ମୁଇଁ ଯେବେ ଆଇଲେ ବି ଆଏସି ଦର୍ଶନ କରି। ତ ଏଥର ସେନ୍ତା ବି ନାଇଁ ରହେବାର୍ ନା, ଗୋଟେ ସପ୍ତାହ ବି ଯାଇକରି ଏନ୍ତା ପଲେଇ ଆଏସି। ତ ଏଥର ନାଇଁ ଆସ୍ବାର୍ ନା ମନ୍ଦିର୍କେ, ନାଇଁ ହେଲେ ମୁଇଁ ଆଏସି ହେଲା ଯେବେ ବି। ଆଉ ଆଜି ତ ସେନ୍ତା ବି ପିଲା ଛୁଆକେ ନାଇଁ ଆନ୍ଲାର୍, ମତେ ବି ଟିକେ ଇ ଲାଗୁଛେ, ଘରେ ସେମାନେ କେନ୍ତା କରୁଛନ୍ କେନ୍ତା ନାଇଁ ବେଲା ବାଗିର୍। ତ ଇହାଦେ ମୁଇଁ ପହଞ୍ଚିଗଲି। ଏଇଟା ତାକର୍ କୁସୁମଜୋରେ ନାଇଁ କି ଏଇଟା ଲକ୍ଷ୍ମୀ ପୂଜା କରୁଛନ୍। ତ ନାଟ୍ ମାନେ ବହୁତଟେ ହଉଛେ। ତ ଆଜି ରାତିରେ ବି ହେବା ନାଟ୍ ବୋଲୁଥିଲେ। ମୁଇଁ ପଚରାଲି ଗାଁ ଟିକେ ଯେ। ତ ଏଇଟା ହଉଛେ ଦେଖୁନ୍ ରାସ୍ତା, ପୁରା ଗିଟି ମାନେ ଉପେ ଉପେ ହେଇଛେ। ରାସ୍ତା ଭଲ୍ ନାଇଁ ନା ଇ ସାଇଡ୍ର। ଆମର ବାବୁ ତ ଏଇଟା କେନ୍ତା ରାସ୍ତା ବୋଲୁଛେ। ତ ଦେଖୁ ଦେଖୁ ବି ପହଞ୍ଚି ଗଲି। ଆର୍ ଘରେ ଆନିଥିଲେ ଏଇଟା ଡାଲ୍, ମାନେ ନାକ୍ ଚନା ଡାଲ୍ ଏଇଟା। ତ ଆମର ହେଲାନ, ତ ମା ତୁଲି ଆନିଥିଲେ ଆଉ ଏଇଟା ତୁଲା ତୁଲି କରୁଥିଲେ ବସିକରି। ଆଉ ଇହାଦେ ଏନ ଧାନ୍ ମାନେ ଶୁଖେଇଛନ୍ କାଟି ଆନିକରି। ତ ମୁଇଁ ଆଉ ନେଇ ରହେନ, ସିଧା ପହଞ୍ଚି ଯିମି ମନ୍ଦିର୍। ମନ୍ଦିର୍ରେ ପହଞ୍ଚି ଗଲି ନା ଇହାଦେ। ଆଉ ମନ୍ଦିର୍ରେ ପୂଜା ପାଠ କରିକି ନାଇଁ କି ମୁଇଁ ଏଇଟା ହଉଛେ ଏଇଟା ଆମ୍ ଗଛ୍ ସାଇଡ୍ ଟିକେ ଆଇଛେଁ ଦେଖି। ଦେଖି ବେଲେ ବହୁତ ଦିନ ହେଲା ନା ନାଇଁ ଦେଖି ଆଇସିଥାଇ। ତ ଏନ ବନ୍ଦ ଅଛେ ଆର୍ ଏନ ଆମ୍ ବଗିଚା ଅଛେ। ତ ଏନ ଟିକେ ବୁଲି ଆଇସିଥିଲି। ତ ବହୁତ ଭଲ୍ ଲାଗିଲା ମତେ ଇଆଡ଼େ ଆସିକରି। ଦେଖା ଦୁଖି କଲି ଆର୍ ଫିର୍ ଇଆଡ଼େ ଇଟା ବୁଲୁଛେଁ ବନ୍ଧ ସାଇଡ୍କେ। ଏଇଥର ତ ଯେତେଟା ବନ୍ଧ ହେଲା ନା ଯେ ନାଇଁ କହନ, ତାର୍ ତଲେ ବି ଅଛି, ତାର୍ ସାଇଡ୍ରେ ବି ଅଛି। ତ ଏନ ମାଛ୍ ଚାଷ୍ ବି କରସନ୍, ଆଉ ମାଛ୍ ମାନେ ବି ନାଇକି ବଡ଼ ବଡ଼ ହେସି ଏଥିରେ। ତ ମତେ ତ ବହୁତ ଭଲ୍ ଲାଗୁଥାଏ ହେଲା, ଏନ୍ତା ଲାଗୁଥାଏ କି କେବେ ନାଇଁ ଯିବାର୍ ନା। ତ ଛୋଟ୍ ବେଲେ ଥିଲି କି ସେନ ମା ଘରେ ଥିଲି, ଗାଧି ଯାଉଥିଲି, ଏବେ ତ ସେନ ଗାଧି ବି ନାଇଁ ଯିବାର୍ ନା, ସଭେ ଘରେ ଘରେ ଏକା ଗାଧୁଛନ୍। ମତେ ଖୁବ୍ ଭଲ୍ ଲାଗୁଥିଲା ହେଲା। ଆଉ ଫୁଲ୍ ମାନେ ଅଛି, ଫୁଲ୍ ମାନେ ପୁରା ଫୁଟିଛେ ହେଲା। ମୁଇଁ ତ ଭାବିଥିଲି ଫୁଲ୍ ଆନ୍ମି ବୋଲିକରି, ହେଲେ ଫୁଲ୍ ତ ନାଇଁ ଆନିପାରି। ତ ରହିଲି, ମୁଇଁ ଘର୍ ଯାଉଛେଁ ନାଇଁ ଏବେ।